ତ ଆଜ୍ଞାମାନେ ନମସ୍କାର, ମୁଁ ନା ପିଣ୍ଟୁ ବାବୁ, ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞାମାନେ, ଯେନ୍ତାକି ଆପଣମାନେ ଜାଣିଥିବେ DBT ବା NPCI। ତ ଇ NPCI କେ ଆମେ କେନ୍ତା କରି ଲିଙ୍କ୍ କରିପାରମା, DBT enable କେନ୍ତା କରି କରିପାରମା, ଯେନ୍ଟାକି ନିଜର ବ୍ୟାଙ୍କ ଆକାଉଣ୍ଟରେ, ଆଉ କେନ୍ତା କରି ଆଧାର ସିଡ଼ିଂ କରିପାରବେ, ସେ ସବୁ କିଛି ଫୁଲ୍ ଡିଟେଲ୍ସ ଭିଡ଼ିଓରେ ଜାନମା ଆଜିକା। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆଜ୍ଞାମାନେ ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍, ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦବାଇକରି ଅଲ୍ ବେଲ୍ ଆଇକନ୍ ସିଲେକ୍ଟ କରୁନ୍। ଚାଲୁନ୍, ଯେନ୍ଟାକି ଆମେ ଆଜିର ଭିଡ଼ିଓରେ ଜାନିପାରମା, ଯେନ୍ଟାକି ଆପଣମାନଙ୍କର ଅଲଗା କୌଣସି ବ୍ୟାଙ୍କରେ ଯଦି ଅଲଗା କେନ୍ସି ପାସବୁକ୍ ଖାତାରେ ଯଦି ଲିଙ୍କ୍ ହେଇଯାଇଛେ ଆପଣଙ୍କର DBTଟା, ସେଟାକେ କେନ୍ତା କରି ଚେଞ୍ଜ କରିପାରବେ, ସେଟା କେନ୍ତା କରି ଚେଞ୍ଜ କରିପାରବେ। ଯଦି ଆମର ବରୋଦା କିମ୍ବା HDFC କିମ୍ବା ଆକ୍ସିସ୍ ବ୍ୟାଙ୍କ କିମ୍ବା ଅଦର ବ୍ୟାଙ୍କରେ ଯଦି ଲିଙ୍କ୍ ହେଇଯାଇଛେ DBTଟା, ସେଟାକେ ଆମେ ଚେଞ୍ଜ କରିପାରମା ଷ୍ଟେଟ୍ ବ୍ୟାଙ୍କରେ। ୟା ତ ଆପଣମାନେ ଅନ୍ୟ କେନ୍ସି ଅଦର ବ୍ୟାଙ୍କରେ, ଯେନ୍ଟାକି ପୋଷ୍ଟାଲ ଖାତାରେ କିମ୍ବା ପୋଷ୍ଟ ଅଫିସର ଖାତାରେ କିମ୍ବା ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କରେ ଅଛେ, ସେଟା କେନ୍ତା କରି ଆମେ ଷ୍ଟେଟ୍ ବ୍ୟାଙ୍କରେ ଟ୍ରାନ୍ସଫର କରିପାରମା, କେନ୍ତା କରି DBT change କରିପାରବେ, ସେଟା ବି ସାଙ୍ଗେ ସାଙ୍ଗ, ଠିକ୍ ଅଛେ। ଆଉ କେନ୍ତା କରି ଚେଞ୍ଜ କରିପାରମା, ସେଟା ବି ଘରେ ବସି ଅନଲାଇନରେ। ଆଉ ଯଦି ଆପଣମାନେ ନୂଆ ହେଇକରି ଆପଣମାନେ ଲିଙ୍କ୍ କରବାର୍ ଲାଗି ଚାହୁଁଛନ୍ ବେଲେ କେନ୍ତା କରି ଲିଙ୍କ୍ କରିପାରବେ DBTଟା, ସେ ସବୁ କିଛି ଇ ଭିଡ଼ିଓରେ ଅଛେ। ସେଥିର୍ଲାଗି ଆପଣ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆଜ୍ଞାମାନେ ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦବାଇକରି ଅଲ୍ ବେଲ୍ ସିଲେକ୍ଟ କରୁନ୍। କାଏଁ ବେଲେ ଯେତେବେଲେ ବି ନୂଆ ଭିଡ଼ିଓ ଆସବା ତ ଆପଣମାନେ ଦେଖିପାରବେ ସବୁଥିରୁ ପହେଲା। ଚାଲୁନ୍, ଯେନ୍ଟାକି ଆଜିକା DBT enable କର୍ମା, ଯେନ୍ଟାକି ଇଟାକେ ଯଦି ଇନେବଲ୍ କରିଦେଉଛନ୍ ବେଲେ ଆପଣଙ୍କର ଯେତେ ବି ସରକାରୀ ସ୍କିମ୍ର ପଇସା କିମ୍ବା ଯେତେ ବି ଗଭର୍ନମେଣ୍ଟର DBT ଜରିଆରେ ଯେନ୍ ବି ପଇସା ମାନେ ଆଏସି, ସେ ପଇସାଟା ପୁରା ଆପଣଙ୍କର ଆକାଉଣ୍ଟରେ ପଡ଼ବା। ତ ଚାଲୁନ୍, ଯେନ୍ଟାକି ଫଟାଫଟ ଆମେ ଭିଡ଼ିଓକେ ଷ୍ଟାର୍ଟ କର୍ମା। ସବୁଥିରୁ ପହେଲା ଫାର୍ଷ୍ଟ ଅଫ୍ ଅଲ୍ ଆପଣମାନେ କାଣା କରବେ, ଗୁଗଲରେ ଆସି ସର୍ଚ୍ଚ କରବେ କିମ୍ବା କ୍ରୋମରେ NPCI, ଠିକ୍ ଅଛେ। ତାହେଲେ ତାର ଯେନ୍ଟାକି ନ୍ୟାସନାଲ୍ ପେମେଣ୍ଟ କର୍ପୋରେସନ୍ ଅଫ୍ ଇଣ୍ଡିଆର ଯେନ୍ NPCIର ପୋର୍ଟାଲ ଅଛେ, ସେ ତାର ଉପରେ କ୍ଲିକ୍ କରବେ। ଇନ ଲିଙ୍କଟେ ଅଛେ, ସେ ଲିଙ୍କରେ କ୍ଲିକ୍ କରିଦେଲେ ଏଇ ଭଳିଆ ପୋର୍ଟାଲ ଓପନ୍ ହେଇଯିବା, ଯେନ୍ଥିରେ କି ଇନ ଗୁଟେ ଅପସନ୍ ଅଛେ ଯେନ୍ଟାକି କନଜ୍ୟୁମର। ତ ଇତାର ଉପରେ ଆପଣ କ୍ଲିକ୍ କର୍ମା, ଯେନ୍ଥିରେ କି ମୁଇଁ ଇନ କ୍ଲିକ୍ କରିଦଉଛେ, ଇନ ଦାବି ଦଉଛେ। ତାପରେ ଯେନ୍ଟାକି ସାଇଡ୍ କର୍ଣ୍ଣରରେ ଆପଣଙ୍କୁ ଦେଖବାର୍ ଲାଗି ମିଲିଯିବା, ଯେନ୍ଟାକି ଦେଖିପାରୁଥିବେ ଭାରତ ଆଧାର ସିଡ଼ିଂ ଇନେବଲ୍, ଯେନ୍ଟାକି ଦେଖିପାରୁଥିବେ ଏଇ ଭଳିଆ ଅଛେ। ତ ସେଠାନେ ଆପଣମାନେ କ୍ଲିକ୍ କରବେ। ସେନ ଯେତେବେଲେ ଦାବି ଦେମା, କିଛି ଏଇ ଭଳିଆ ଇଣ୍ଟରଫେସ୍ ପଲେଇ ଆସବା, ଯେନ୍ଥିରେ କି ଇନ ଯେନ୍ଟାକି ଆପଣମାନେ ଦେଖିପାରୁଥିବେ ଗୁଟେ ଅପସନ୍ ଅଛେ ଯେନ୍ଟାକି ଆଧାର ସିଡ଼ିଂ, ଠିକ୍ ଅଛେ, ଆଉ ଡିସିଡ଼ିଂ। ତ ଇତାର ଉପରେ ଆପଣମାନେ କ୍ଲିକ୍ କରବେ। ଇନ ଯେତେବେଲେ କ୍ଲିକ୍ କରିଦଉଛନ୍, ଆପଣମାନଙ୍କର କିଛି ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଥିରେ କି ତାପରେ ନେକ୍ସଟ ଆପଣମାନେ ଇନ ଯେନ୍ଟାକି ଆଧାର ନମ୍ବର ପକାବେ, ଆଉ ଇଠାନେ ଯେନ୍ଟାକି ଦେଖିପାରୁଥିବେ ସିଡ଼ିଂ ଆଉ ଡିସିଡ଼ିଂ ଅଛେ। ତ ଆପଣମାନେ ଡିସିଡ଼ିଂ ଯେ ଛାଡ଼ିଦେବେ, ଇନ ସିଡ଼ିଂ ଠାନେ କ୍ଲିକ୍ କରବେ। ସେନ ଦାବି ଦେବେ ଯେନ୍ଟା ଅଛେ, ତାପରେ ବ୍ୟାଙ୍କ ସିଲେକ୍ଟ କରବେ, ଆପଣଙ୍କର କେନ୍ ବ୍ୟାଙ୍କରେ ଲିଙ୍କ୍ କରବାର୍ ଲାଗି ଚାହୁଁଛନ୍, ଆକାଉଣ୍ଟ ନମ୍ବର ଦେବେ, କନଫର୍ମ ଆକାଉଣ୍ଟ ନମ୍ବର। ତାପରେ ଇନ I agri ଠାନେ କ୍ଲିକ୍ କରବେ, ଯେନ୍ଟାକି ଗୁଟେ ବାଇ ସବମିଟ୍ ଅଛେ ଯେନ୍ଟାକି, ଠିକ୍ ଅଛେ। ତ ଇନ ଦେଲା ପରେ ଆପଣମାନେ ଇନେ ଇ କ୍ୟାପଚା କୋଡ୍ ଅଛେ, ଇଠାନେ ଭରିଦେବେ ଆଉ ଇଠାନେ ସବମିଟ୍ ବଟନ୍ ଠାନେ କ୍ଲିକ୍ କରବେ, ଶାଗୁଆ କଲର୍ ବଟନ୍‌ନେ କ୍ଲିକ୍ କରିଦେବାର୍କେ ପଡ଼ବା। ତ ଏଇ ସବୁ କିଛି ଡିଟେଲ୍ସ ମୁଇଁ ଫିଲ୍ଅପ୍ କରିକରି ମୁଇଁ ଆପଣଙ୍କୁ ଦେଖଉଛେଁ, ଯେନ୍ଥିରେ କି ଆପଣମାନେ ବି ଜାଣିପାରବେ। ତାପରେ ଆମେ ଯେନ୍ଟାକି ଉପରେ ଆଧାର ନମ୍ବର ପକେଇ ପକେଇ ସବୁ ଯେନ୍ଟାକି ଡିସିଡ଼ିଂ, ଯେନ୍ଟାକି ସିଡ଼ିଂ କରିଦେଇଛୁଁ। ତାପରେ ଇନ ଯେନ୍ଟାକି ବ୍ୟାଙ୍କ ସିଲେକ୍ଟ କରବେ, ଯେନ୍ଟାକି ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ, ଇ ଭଳିଆ କ୍ଲିକ୍ କରବେ ବେଲେ ବହୁତ ସାରା ବ୍ୟାଙ୍କ ଆସବା, ଯେନ୍ଟାକି ଆପଣମାନେ ଇନ ନିଜର ବ୍ୟାଙ୍କକେ ଖୋଜବାର୍କେ ପଡ଼ବା। ଦେଖିପାରୁଥିବେ ବହୁତ ସାରା ବ୍ୟାଙ୍କ ଅଛେ, ଯେନ୍ଥିରେ କି ଆମେ କାଣା କର୍ମା, ଇନ ଯେନ୍ଟାକି ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆକେ ଖୋଜବାର ଅଛେ। ତ ଇନ ମୁଇଁ ଯେନ୍ଟାକି ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଇନ ପକେଇଦେଲି। ତାପରେ ଯେନ୍ଟାକି ନେକ୍ସଟ ଆପଣମାନେ ଇନ ଦେଖିପାରୁଥିବେ, ଆପଣମାନେ ନୂଆ ହେଇକରି ଯଦି ସିଡ଼ିଂ କରୁଛନ୍, ଫ୍ରେଶ୍ ସିଡ଼ିଂ ଠାନେ କ୍ଲିକ୍ କରବେ। ଯଦି ଆପଣଙ୍କର ସେମ୍ ବ୍ୟାଙ୍କରେ ଯଦି ଲିଙ୍କ୍ ଅଛି ବେଲେ, ଆପଣମାନେ ସେ ବ୍ୟାଙ୍କରୁ ଆଉ ଗୋଟେ ବ୍ୟାଙ୍କକେ ଟ୍ରାନ୍ସଫର୍ କରିପାରବେ, ଯେନ୍ଟାକି 2 ନମ୍ବର ଅପସନ୍ରେ। ତାପରେ ଥାର୍ଡ଼ରେ ଅଛେ, ଯେନ୍ଟାକି 3 ନମ୍ବରରେ movement from one bank other bank ବା ଇନ କ୍ଲିକ୍ କର୍ମା ଆମେ। ଯଦି ଅନ୍ୟ କୌଣସି ବ୍ୟାଙ୍କରେ ଯଦି ଲିଙ୍କ୍ ହେଇଯାଇଛେ ଆମରଟା ଅଲରେଡ଼ି, ସେ ବ୍ୟାଙ୍କର କିଛି ଯଦି ପାସବୁକ୍ ଖାତା କିଛି ନାଇନ ବେଲେ ସେ ବ୍ୟାଙ୍କକେ ଲିଙ୍କ୍ କର୍ମା। ଆଉ ଇନ ଆକାଉଣ୍ଟ ନମ୍ବର ଦେମା, ଯେନ୍ ବ୍ୟାଙ୍କରେ ଲିଙ୍କ୍ କର୍ମା ଆମେ DBT। ତାପରେ ଇନ କନଫର୍ମ ଆକାଉଣ୍ଟ ନମ୍ବର, ତାପରେ ଇଠାନେ ଦେଇକରି ବାଇ ଯେନ୍ ଲେଖା ହେଇଛେ, ଇନ ଛୋଟିଆ ବକ୍ସନେ କ୍ଲିକ୍ କରିକରି କ୍ୟାପଚା କୋଡ୍ ଇନ ଭରି ଦେଇକରି ସବମିଟ୍ ମାର୍ମା। ତ ଏତ୍କିରେ ଦେଇକରି ଆମେ ଯେତେବେଲେ କ୍ଲିକ୍ କରିଦଉଛୁଁ, ଆପଣମାନଙ୍କର କିଛି ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଟାକି ଇନ କାଣା କରବେ, ଇନ ଗୁଟେ ସ୍କ୍ରୋଲ୍ ଡାଉନ୍ କରବେ ବେଲେ ଆପଣଙ୍କୁ କିଛି ଭଳିଆ ଟର୍ମ ଆଣ୍ଡ କଣ୍ଡିସନ୍ ଆସୁଛେ। ତ ଏଠାନେ ଏଗ୍ରି ଆଣ୍ଡ କଣ୍ଟିନ୍ୟୁ ଠାନେ କ୍ଲିକ୍ କରବେ। ତାପରେ ଯେନ୍ଟାକି OTP ପଲେଇ ଯିବା ଆମର, ଯେନ୍ଟାକି ମୋବାଇଲକେ, ଯେନ୍ଟାକି ଆଧାର କାର୍ଡ଼ ଯେନ୍ଟା ବି ଲିଙ୍କ୍ ଅଛେ, ସେତିକି OTP ପଲେଇ ଯିବା। ଯେନ୍ଟାକି ସେ OTPଟା ଇନ ଭରିଦେବେ ଆଉ ଇନ କନଫର୍ମ ବଟନ୍ ଠାନେ କ୍ଲିକ୍ କରବେ। ଠିକ୍ ଅଛେ। ତାପରେ ଯେନ୍ଟାକି ଇନ କ୍ଲିକ୍ କଲା ପରେ, କନଫର୍ମ କରିଦେଲା ପରେ ଆପଣଙ୍କର ଯେନ୍ଟାକି ଇନ ପଲେଇ ଆସବା କିଛି ଭଳିଆ ଦେଖିପାରୁଥିବେ। ତାପରେ ଦେଖେଇ ଦଉଛେ ଯେ ଆମର କେନ୍ ବ୍ୟାଙ୍କରେ ଯେନ୍ଟାକି DBT link already ଅଛେ, ଯେନ୍ଟା ଅଲରେଡ଼ି ଅଛେ ସେଟା ଉପରେ ଦେଖାବା, ଆଉ ନୂଆ ହେଇକରି ଯେନ୍ଟା ଲିଙ୍କ୍ କରବାର୍ ଲାଗି ଚାହୁଁଛନ୍ ସେଟା ତଲେ ଦେଖାବା। ତ ଦେଖିପାଇଲେ, ତାପରେ ଇନ କନଫର୍ମ ବଟନ୍ ଠାନେ କ୍ଲିକ୍ କରବେ, ଠିକ୍ ଅଛେ। ତ ଇନ ଯେନ୍ଟାକି ଆମର ଓକେ ହେଇଗଲା। ତାପରେ ଇନ ଯେନ୍ ଦେଖିପାରୁଥିବେ ସକ୍ସେସ୍। ତ ଏଇ ଭଳିଆ ଯେତେବେଲେ ସକ୍ସେସ୍ ପଲେଇ ଆସଲା, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ, ଇନ ସବୁ କିଛି ଡିଟେଲ୍ସ ପଲେଇ ଆସବା। ବେଶୀ ବେଲ୍ ତ ହେଲେ ଇଟା ଯେନ୍ଟାକି ଏଇ ଭଳିଆ ଯେନ୍ଟାକି ଏରର୍ ପଲେଇ ଆସି, ଆପଣମାନେ ଯେନ୍ଟାକି ଇହାଦେ ଆମେ କାଣା କର୍ମା, ଯେତେ ସବୁ କିଛି ଲିଙ୍କ୍ ହେଇଗଲା, ଆମେ ଚେକ୍ କର୍ମା ଇହାଦେ। ତାପରେ ଯେନ୍ଟାକି ଫେର୍ ଥରେ ପଲେଇ ଆସ୍ବେ ଇ ପେଜ୍କେ। ତାପରେ ଯେନ୍ଟାକି ଆଧାର ମ୍ୟାପିଂ ଷ୍ଟାଟସ୍, ତାପରେ ଯେନ୍ଟାକି ଇନ ଆଧାର ନମ୍ବର ପକାବେ, କ୍ୟାପଚା କୋଡ୍ ଇନ, ତାପରେ ତଲେ ଭରିଦେବେ, ଚେକ୍ ଷ୍ଟାଟସ୍, ଠିକ୍ ଅଛେ। ଏତ୍କିରେ କରିଦେଲା ପରେ ଆମର ଆଧାର OTP ପଲେଇ ଯିବା ମୋବାଇଲ୍କେ। ଆଉ ଇନ ଯେନ୍ଟାକି ଆପଣଙ୍କର ଯେନ୍ ବି ମୋବାଇଲ୍କେ OTP ଯିବା, ଯେନ୍ଟାକି ଆଧାର କାର୍ଡ ଯେନ୍ ବି ମୋବାଇଲ୍ ନମ୍ବର ବସା ହେଇଥିବା, ସେ ମୋବାଇଲ୍ ନମ୍ବରକେ ଲିଙ୍କ୍ ହେଲା ଥି OTP ଯିବା, ଇନ ଦେଇଦେମା, କନଫର୍ମ ବଟନ୍ନେ କ୍ଲିକ୍ କର୍ମା। ତାପରେ ଏଇ ଭଳିଆ ସରଲା ପରେ ଆମେ ଯେନ୍ଟାକି ଦେଖି ପକାମା, ଯେନ୍ଟାକି କନଫର୍ମ ହେଲା ଲିଙ୍କଟା, ଠିକ୍ ଅଛେ। ତ ଏଇ ଭଳିଆ ଦେଖିପାରୁଥିବେ, ଆମର ଲିଙ୍କ୍ ହେଇଗଲା, ଯେନ୍ଟାକି DBT enable for DBT ଦେଖିପାରୁଥିବେ ଷ୍ଟାଟସ୍ରେ। ତାପରେ ଯେନ୍ଟାକି state bank of India, date ବି ଦେଖିପାରୁଥିବେ କେତେ ତାରିଖ କରାହେଲା, ଯେନ୍ଟାକି ଆଜିଟା ଆଜି ସାଙ୍ଗେ ସାଙ୍ଗେ ହେଇଗଲା। ଆଉ ସବୁ କିଛି ଦେଖିପାରୁଥିବେ, ମେସେଜ୍ ବି ପଲେଇ ଆସିଲା ଆମର, ଯେନ୍ଟାକି ଦେଖିପାରୁଥିବେ, ଇ ଭଳିଆ ମେସେଜ୍ ବି ଆସ୍ବା। ଯଦି ନେଇ ଗଲେ ବି ଆପଣମାନେ ଇ ଭଳିଆ ଚେକ୍ କରି ପକାବେ ବେଲେ ହେଇଯାଇଥିବା, ଇ ଭଳିଆ ଚେକ୍।